ଦୌଡ଼ା। ପଚା, ପଚା, ଗିୟର ଗୁଟେ ପକା। ଏ ମା। ଏନ୍ତା ଆଜ୍ଞା, ଏନ୍ତା। ତ ହେଲୋ ଗାଇସ୍, ଜୟ ମା ସମଲେଇ। ମୁଇଁ ଅମିତ, ଆପଣମାନେ ଦେଖୁଛନ୍ ମିଷ୍ଟର ଆକାଶ କୁମାର ବାଗ ଅଫିସିଆଲ। ତ ମୁଇଁ ବହୁତ ଦିନ ପରେ ଆଇଲି ଚ୍ୟାନେଲ୍କେ, ଏନ୍ତା ଅସୁବିଧା ହେଇଯାଇଥିଲା। ଆଉ ଫେର୍ ଦେଖମା, ବ୍ଲଗ୍କେ ଫେର୍ ଷ୍ଟାର୍ଟ କର୍ମା। ଆଜକା ତ ବହୁତ କାମ ଚାଲୁଛେ, ଆକାଶ ଘରେ ବହୁତ କାମ କରୁଛନ୍, ଚାଲ ଦେଖମା। ହଁ, ଦେଖୁନ୍ କେନ୍ତା ପାୱାର ଟିଲରରେ ସେନ୍ତା କରୁଛନ୍। ଏଇଟା ବାଲ୍ ନଉଛନ୍, ଇନ କଢ଼ଉଛନ୍ ପାୱାର ଟିଲରରେ। ଏଇଟା ପାଏନ୍ ନଉଛନ୍, କେତେ ଖରାତେ କରୁଛନ୍ ଯେ ନାଇଁ କହ। ତ ଏଇଟା ଆକାଶ ଦାଦା, କେନ୍ତା ଅଛି? ତ ଦେଖ କେନ୍ତା ଚାଲି ଚାଲି ନଉଛନ୍, ଫେର୍ ବସିଦେବେ, ଫେର୍ ଦୌଡ଼ାବେ ଗାଡ଼ି। ତ ଏଇଟା ପଲେଇ ଆଇଲେନ, ହେଟା ବ୍ୟାକ୍ କରବେ। ଏଇଟା ଦେଖ, କେନ୍ ଢୋଡ଼ାରେ ଢୁକେଇ ଦେବା। ହଁ, ଲାଗଲା ଯେ, ହେଲା ଯେ। କେତେ ଟ୍ରିପ୍ ହେଲା ବୋ? ଆଠ। ଇଟା ଦେଖ କେନ୍ତା କାମ କରୁଛନ୍, କେତେ ଖରା କରୁଛେ ଯେ ନାଇଁ କହନ, ଝାଲ ଝୁଲା ପୁରା ଥିପି ଯାଉଛେ। ହେଁ, ବାଦଲ କରୁଛେ। ଆଉ ଏଇଟା ଶୁଭମ ଆଜ୍ଞା କାମ କରୁଛନ୍, ଶୁଭମ ନାଇଁ ଯେ, ମୁକୁନ୍ଦ, କମେଡି ଥି ବଲବ ବେଲେ ମୁକୁନ୍ଦ ଏ। ଏଇଟା ଆକାଶ ଆଜ୍ଞା। ବା, ଜହ ମାଟ୍ କାହିଁ ନଉଛ ହୋ, କୁଛୁ କମ୍ପାନୀ ହୋ ତମେ। ରହ। ମହା କାମ କରୁଛନ୍ ଇଟା ପିଲାମାନେ। ଇଟା ଦେଖ କାଏଁଟେ ଆନୁଛନ୍। କାଏଁଟା ଗୁରୁ? ଝୁରି ଏ। ଦେଖ, ଟିକେ ପାଏନ୍ ବର୍ଷି ଦେଲାନ କି ଶୁଖା ଝୁରି, ଚିଙ୍ଗରି ଚୁଙ୍ଗରା ବୁଲେଇ ଆନଲେନ। କାଁ କରବ କହ ତ? ହେତ୍କି ପାଏନ୍ ଚଢ଼ିଗଲା ଯେ ଆନି ଆଇଲି ସବୁ। ବାଦଲ ଫେର୍ କରିଛେ ସେଟା। ଆଉ ଯେନ୍ତା କରବ, ଶୁଖାଟା ହେଇଥିବା। ସେମାନେ ଜାନିବୁ ନା କା? କାଣା ନାଇଁ ଜାନି? ତ ଏମାନେ ମାଲ୍ ଲଢୁଛନ୍ କାହାର ଗଛର ମାୟା କେଡ଼େ କେଡ଼େଟା ବୋଲି। ନା ବୋ। ତମର ଗଛରଟା କେଡ଼େ କେଡ଼େଟା ବୋ? ସୌରଭ, ତମରଟା କେଡ଼େ କେଡ଼େଟା? ଏ ମୁଟେ ଗାଡ଼ି ତ ନେବୁ। ସୌରଭ ଘର ମାୟା ଏଡ଼େ କେଡ଼େଟା। ଆରେ, ଆରେ, ହେଟା। ବାଇଲ୍ ଲାଗି ମାର୍ ଲଢୁଛନ୍, ବାଇଲ୍ କେ ଚଢ଼ି ଯାଉଛି। ଆରେ ବିନୟ ବୋଲିଓ। ଛୁଆମାନକୁ କେନ୍ତା ଡରଉଛେ ଦେଖ। ଏଡ଼କି ଏଡ଼କିଟା ଦେଖ। ପୁରା ବିନୟ ଘର ଏଡ଼କି ଏଡ଼କିଟା। ଏଟା ଦେଖ, ଡାଇମଣ୍ଡ ମାରି ଆସୁଛି। ଏ, ଉତରିବୁ ହେବା। ବସିକରି ମାରସୁଁ। ଫିର୍? ହେ, ନୁ ମାରବୁ। ବାହାରଲେ ଏଇଟା ଫୁଲ୍ ଟାଇମ୍। ହାଁ? ଓଏ ଟେମ୍ପୁଆ। ଏ ଗୁହୁଡ଼େ ବସଲେ। ଦେଖ, ନାଟକଟେ କରୁଛନ୍ ଆମା। ଏ, ବାଲ୍ ନା ପକାବେ। ଛାଡ଼ିକିରି ପଲେଇ ଆସ। ହଁ, ଦେ ଆଇଲେନ ସେମାନେ। ଦେଖ, କେଡ଼େ ଦୂର ମୁରଉଛନ୍ ଦେଖ। ଓଏ, ବାଲ୍ କାଇଁ ପକଉଛୁ? ବସିକିନା। ଚଲ ରେ। ଦେଲା ହୋ, ଚାର୍ ଚକାଟା ଟେକି ଦେଲା ଦେଖ। ଏନ୍ତା ଡ୍ରାଇଭର କାଁ କରବ ଇଟା? ଟିକେ ଉଦା ମାରିଦେ କିନି, ଟିକେ ଦବି ଯାଉଛେ ଚକା ମାନେ, ଫେର୍ ଯିବାର୍ ନାଇଁ ଫେର୍। ମହା କେନ୍ତା ଲାଗୁଛେ ଦେଖ, କେନ୍ତା ଡେଗୁଛେ ଦେଖ, ଚକା ମାନେ କେନ୍ତା ହଉଛେ ଦେଖ। ଫେର୍ ଟେକି ଦେଲା, ଫେର୍ ଟେକି ଦେଲା। ଦୁଇ ଦିନିଆ ଭଙ୍ଗେଇ ଦେବେ ହୋ ଏମାନେ ପାୱାର ତେଲ। ଗାଡ଼ି ସିଧା କର, ଗାଡ଼ି ସିଧା କର। ବାବା। ଗୁରୁ ରାଗ ହେଇଯାଇଛନ୍ ଦେଖୁଛ। କନ୍ୟା ଗୁରୁ ରାଗ ହେଇଯାଇଛନ୍। ତ ଫାଇନାଲି ଗାଇସ୍, ଲାଗିଗଲା ଯେନ୍ ଜାଗା ଥି ଲାଗବାର କଥା। ଯୋଉ ଯୋଉ ହେଲା, ହେଲା। ଆମେ ଛୁଆ ଛୁଆ ଥିଲୁ, ତ ମତେ ସାଇକେଲ ଧରି ଯୋ। ଯୋ, ବାହାରି କରି ଯୋ, ଦେଖି। ବାହାରଲୁ ନ? ହଁ, ଦେଖ, ଯୋ, ଯୋ। ଏ, କାଁ ହେଲା କି? ଆମେ ଯିମୁ ଥ। ଯୋ ବୋ, ରଙ୍ଗୀନ କୀର୍ତ୍ତନ ଦେଖି ଯୋ। କେନ୍ତା ଆଜ୍ଞା, କେନ୍ତା ଲାଗୁଛେ? ହେଲା ଯେ। ଏ, ଗଡ଼ଗଡ଼ି। ସାଇଡ୍ ସାଇଡ୍ଟା ମାର ହୋ। ଏ ମୋର୍ ଚପଲ ଦିଆ। ସାଇକେଲ୍ ଲଦି ନେଇ ମୁଁ କାଁ ବୋଲଛେ ସାଇକେଲଟା। ପାୱାର ଟିଲର ସେଟା ଲଦିଛି ଆଉ। ଚାଲ ବୋ ଆଗକେ ନେ। ହଁ, ହେଲା, ହେଲା, ବସ। ଦୌଡ଼ା। ପଚା, ପଚା, ଗିୟର ଗୁଟେ ପକା। ଏ ମା। କେନ୍ତା ଅଛ ବାବା? ହାଁ? କେନ୍ତା ଲାଗୁଛେ ବାବା? ଚାଲ ପଚା। ତ ଖାଲି ଏନ୍ତା ଦେଖୁଥିବ କେଁ, ଲାଇକ୍ ଲୁକା ଟେ ନାଇଁ କର, କର ହୋ, ପଇସା ପତର୍ ନାଇଁ ଲାଗି, ସୋଜ୍ ହେ, ବୁଡ଼ ଲାଇକ୍ ଲୁକା ଟିକେ। କେନ୍ତା ବସିଛନ୍ ଦେଖ, ଏ ଚକା ନାଇଁ କିନିବ କେଁ? ଦେଖ ବାବା, ପଡ଼ବ ନାଇଁ ହେଲେ, କରି ପକେଇଦେଲା। ଦେଖିକିରି। କେନ୍ତା ହୋ, କାସ ହୋ? ଜହରେ ନାଇଁ ଚାଲ, ହେଲମେଟ ହେଲମେଟ ନାଇଁ ପିନ୍ଧି ଫିର୍। ତ ଏଇଟା ଯାଉଛୁଁ ଏଇଟା, ଫେର୍ ଚାଲ, ବାଲଗଦା ନୁ ମିଲମା। ଫେର୍ ଦୌଡ଼ି ପହଞ୍ଚି ଆଇଲୁନ ଆଦେ। ଓ ଗୁରୁ! ଆଉ ପହଞ୍ଚି ଆଇଲୁନ। ହୋ ଦେଖ। ଅଟକ ହୋ। ମୋର ବି ବ୍ୟାକ୍ ଗିୟର ଲାଗ୍ବା ହେ, ଦେଖ ତ। ଦେଖ, ସାଇକେଲ ବି ବ୍ୟାକ୍ ଗିୟର ଥି ଯାଉଛେ, ଦେଖ। ମୋର ବି ବ୍ୟାକ୍ ଗିୟର ଥି, ମୋର ଆସିଯିବ। ମୋର ବେରିଂ ନା ମୁଡୁଛେ, ଦେଖ। ଇ ବୁଢ଼ା ବି ମାନେ। ହଁ, ଠିକ୍ ଯାଇଛେ, ଠିକ୍ ଯାଇଛେ, ଆକା, ଠିକ୍ ଯାଇଛେ। ଏ ହେଲା। ଏକ ନମ୍ବର। କେନ୍ ଭିତରକେ ଢୁକାଲା ନ। ଆଗକେ ନେ। ଦେଖ, ଖପକେଇ କରି ମାରିଦେମା ଭାଇ। ହେଲା, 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 ହେଲା। ହେଲା ହୋ, ହେଲା। ଚାଟେ କର ହୋ, ଚାଟେ କର। ଏ, ଘିଚି କରି ଟେକି ଦେଇନୁ। ହଁ, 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 ଚାଲ, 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 ଯାଉଛେ, ଠିକ୍ ଯାଉଛେ। ହେଲା, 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 ହେଲା ଜି। ହଁ, ଫାଇନାଲି ପହଞ୍ଚି ଗଲୁନ। ଇନ ଲଦା ଲଦି କରମୁ ଏଥିନି। ଆଉ ବ୍ଲଗ୍ ଭଲ୍ ଲାଗଲା ତ ଲାଇକ୍ ଲୁକା କରିଦେବ, ସେୟାର ସୁରି କରିଦେବ। ରହ, ରହ, ଆଉ ଚଲବା, ଆଉ ଚଲବା, ଆଉ ଚଲବା, ଗାଡ଼ି ଆଉ ଚଲବା। ଓଏ, ହିରୋ ହୋଣ୍ଡା କେ ଦେଖ। ଆଉ ଏଟା ଆମର ଢୁର୍ରି କୁସନା। ହାଫସି, ହାଫସି। ଆ ଦେଖ, ଆ ଦେଖ। ଗାଁମାନକୁ ଲାଗୁଛି। ଆମତି ବାଲ୍ଟି। ହେଟା ବୁଡ଼େଇ ଦେ ତ, ଆମଟା ବୁଡ଼େଇ ଦେ। ସାଇକେଲ ଉତରାବୋ। କାଁ କରୁତୁରାମୁ ବୋ? ନା ବୋ, କେନ୍ତା କଲା ବୋ ତତେ? ଜାକି ଦେଲା। ଏ ଭିଡିଓ। ଆ ଦେଖ, ଆ ଦେଖ, ଆ ଦେଖ। ଆସ, ଆସ। ମଲା। Oh my God, W W ଆଏ। 1 2 3 4 W W। ଆ ଦେଖ। ୱାଓ, ଡାକେ। ଏ ଛୁଆମାନକୁ ଲାଗୁନି। ୱାଓ। ଏ, ଓର ଭିଡିଓ। ରୋମରେ ଯା ଜମସି ନା ମାର ଚାଲିଏ। Big dog. ଚାପି ହେଇଯାଉଛି। ଏ, ପଡୁ, ପଡୁ। ମତେ ନା ଲାଗେ, ସୌରଭ କେ ସୌରଭ କେ। ସୌରଭ କେ କରବ। ଉତରା, ଉତରା। ଏ ଲାଲ ଶାଗ ହେଟା ଦୁହି ଭାଇ ହୋ। ହେଁ। ସାଇକେଲ ଅନଲୋଡ ହଉଛେ। ଦେଖ। ଆ ଦେଖ, ଦେଖ, ଦେଖ। ସାଇକେଲ ଚଲାବାର୍ କେନ୍ତା ହଉଛନ୍ ଦେଖ ତ। ତାଲା ଦେ, ତାଲା ଦେ। ପାରୁଛୁ, ପାରୁଛୁ। ଜାନଲୁ ନ ବୋ, ମୋର୍ ସାଙ୍ଗେ ରହି ରହି ଜାନଲୁ ନ ଟିକେ ଟୁକା। ଫେର୍ ଧରଲା, ଫେର୍ ଧରଲା। କୁକୁର ଭାଇ ଖେଲଉଛ ନା? ଏ ଡ୍ରମ୍ ଲାଗିଲା ଟାୟାର ମୋର ଯା ଜମ୍ପିଲା ଲଢୁଛ। କେନେ ପଲଉଛ ନା? ଧର, ଧର, ଦେଖେ, ଆ। ମରି ମୁରା ଯିବୁ ରେ। ନା କର, ଦେଖେ, ମରି ମୁରା ଯିବା ଭିତରେ। ଠକୁଛେ, ନାଟକ, ନାଟକ, ନାଟକ କରୁଛେ। ଏ, ଅମିତ, ଦୋକାନ ନେଇଯା। ଢୁକିଲା। ଠକିବି ରେ ଭାଇ ଦେଲେ। ବାଲ୍ ଢୁକିଛି ଦେଖ, ସଦା ଢୁକିଛି। ନ କହିଦେ, ନ କହିଦେ। ଆମ ଦୁକାନ କେଠି যাব? ଆଖି ଲଡ଼ବ କେଁ? ଦୁକାନ କେଠି যাব ନା? ହଁ, ଡାଇମଣ୍ଡ ମାରୁଛି। ତ ଫାଇନାଲି ଇଟା ଲାଷ୍ଟ ଟ୍ରିପ୍ ଏ। ତ ଏଛିନି ଇଟା ଲଦି ଦେଲେ ସରିଯିବା ବ୍ଲଗ। ତ ବ୍ଲଗ ଭଲ୍ ଲାଗଲା ତ ଲାଇକ୍, ସେୟାର, ସବସ୍କ୍ରାଇବ୍ ଟେ ଫିର୍ କରିଦେବ। ପଇସା ନାଇଁ ଲାଗେ, ବିନା ପଇସାଟା। ତ ଆଥରେକେ ଫିର୍ ନୂଆ ଭିଡିଓଟେ, ନୂଆ ଏଣ୍ଟରଟେନମେଣ୍ଟ ଭିଡିଓଟେ ଫିର୍ ଆନିକରି ଆଏମୁ। ଇମାନେ ତ ଏନ୍ତା କରୁଛନ୍ ହୋ, କାଁ କର୍ମା କହ ତ?